ନମସ୍କାର ଦର୍ଶକ ବନ୍ଧୁ, ମୁଇଁ ସୁନିତା ଆପଣମାନଙ୍କୁ ଫେର୍ ଥରେ ମୋର୍ ଚ୍ୟାନେଲରେ ସ୍ୱାଗତ କରୁଛେଁ। ଆଜି ଆମେ ଦେଖମା ମେହେନ୍ଦି କେନ୍ତା ବୁତରାମା। ସେଥିର୍ ଲାଗି ମୁଇଁ ନଉଛେଁ ଏଇଟା ଗୁଟେ ଗ୍ଲାସ୍ ପାନି, ଆଉ ଏଥିରେ ମୁଇଁ ପକାମି 2 ଚାମଚ, ବଡ଼ 2 ଚାମଚ ଚାହା ଗୁଣ୍ଡ, ଆଉ ଚିନି ବିଲକୁଲ ବି ନାଇଁ ଦେବେ ଏଥି। ଏଟାକେ ଭଲ୍ କରି ଫୁଟି ଦେବେ। ଫୁଟି ଫୁଟି ଯେତେବେଲେ ଏଇଟା ପୁରା ଅଧା ହେଇଯିବା, ସେତେବେଲେ ଏଟାକେ ଥଣ୍ଡା କରି କରି ଛାନବେ। ଏଟାକେ ଆମେ ମେହେନ୍ଦି ବୁତରାବାର୍ ଥି ୟୁଜ୍ କର୍ମା। ଏନ୍ତା ମେହେନ୍ଦି କରି ଲଗାଲେ ବାଲ୍ କଲା ତ ହେସି, ବିଲକୁଲ ଝଡ଼ବାର୍ ବି ବନ୍ଦ ହେଇଯାଏସି। ଇଥିର୍ ଲାଗି ମୁଇଁ ନେଇଛେଁ ଏଇଟା ମେହେନ୍ଦି ପ୍ୟାକେଟଟେ, ଇଏ ହର୍ବାଲ ମେହେନ୍ଦି ଏ। ଆପଣମାନେ ଚାହେଲେ ସୁଖା ବେଞ୍ଜାଟି ପତରର ଗୁଣ୍ଡ କରି କରି ବି ନେଇ ପାରବେ, କିନ୍ତୁ ଇ ହର୍ବାଲ ମେହେନ୍ଦିରେ ବହୁତ ଜିନିଷ୍ ମିଶିଥିସି, ଲେମ୍ବୁ ପତର, ମେଥି ସବୁ ପଡ଼ିଥିସି, ଆମଲା ପାଉଡର ବୋଲିକରି ଏଟାକେ ମୁଇଁ ପ୍ରିଫର କରସି। ଆଉ ଗୋଟେ ଏନ୍ତା ଲୁହା କଢ଼େଇଟେ ନେବେ। ଲୁହା କଢ଼େଇରେ ଲେକିନ୍ ବିଲକୁଲ ବୁତରାବେ, ଅନ୍ୟ କେନ୍ସିଥିରେ ବୁତରାଲେ ଏତେ ଭଲ୍ ବି ନାଇଁ ହୁଏ। ଇ ମେହେନ୍ଦି 100 ଗ୍ରାମର ଏଇଟା ପ୍ୟାକେଟ୍ ଏ, ମୁଇଁ 50 ଗ୍ରାମ ଏଥିରେ ନେମି। କାଏଁ ହେଲେ ଝିଅମାନଙ୍କର ବାଲ୍ ଟିକେ ଜହ ଥିସି ବୋଇଲେ 50 ଗ୍ରାମ ଜରୁରୀ ହେସି। ପିଲାମାନେ ଯଦି ଲଗାବେ, 20-25 ଗ୍ରାମରେ ବି ହେଇଯାଏସି। ଆଉ ଏଇ ମେହେନ୍ଦି ପ୍ୟାକେଟ୍ରେ 100 ଗ୍ରାମର ଆଏ, ଏଇଟା 50 ଗ୍ରାମ ଅଧା ପ୍ୟାକେଟ୍ ତାର୍ ମାନେ ମୁଇଁ ନେଇଯିମି। ଆଉ ଏଇଟା ଗୁଟେ ସପ୍ତାହରେ ଥରେ ଲଗାବାର୍କେ ପଡ଼୍ସି ଖରା ମାସେ। ଖରା ମାସେ ଆପଣ ଯଦି ସପ୍ତାହକ ଥରେ ଏଇଟା ଲଗେଇଦେବେ ବୋଇଲେ, ଖରା 2 ମାସ ଲଗେଇଦେଲେ ବୋଇଲେ ଫୁରସତ୍ ହେଇଯିବେ ବାଲ୍ ଝଡ଼ା ତୁ ବର୍ଷ ଯାକର୍ ଲାଗି। ମୁଇଁ ତ ଖରା 2 ମାସ ଆରାମସେ ଲଗାସି। ଶୀତ୍ ମାସେ ଟିକେ ଥଣ୍ଡା ଥିସି ବୋଲି 15-20 ଦିନେ ଘାଏ ଲଗାବେ, କି ବର୍ଷା ମାସେ ବି ମାସକ ଥରେ ଅଧେ ଲଗାବେ। ଲେକିନ୍ ଖରା ମାସେ ଆରାମସେ ସପ୍ତାହକ ଥରେ ଲେଖାନ୍ ଲଗେଇ ପାରବେ। ଦେଖୁନ୍, ଇଟା ମୁଇଁ 50 ଗ୍ରାମ ନେଲି ଏଥିରା ଅଧା 100 ଗ୍ରାମର ପ୍ୟାକେଟ୍ର। ବାକିକେ ଭଲ୍ କରି ଆପଣ ରବର ବାନ୍ଧି ଦେବେ ଆଉ ଭଲ୍ କରି ଡବା ଗୁଟେରେ ଭରିକି ରଖିଦେବେ। ନାଇଁ ହେଲେ କି ପବନ ପଶିଗଲେ ଏଇଟା ଖରାପ ହେଇଯିବା। ହେଥିର୍ଲାଗି ଇଟାକେ ଭଲ୍ ଏୟାର ଟାଇଟ୍ କରି କରି ରଖବେ। ତାପରେ ଆମେ କାଣା କର୍ମା, ଏଥିରେ ଆମଲା ପାଉଡର ନେମା। ପହେଲାରୁ ଏଥିରେ ବି ଆମଲା ପାଉଡର ମଡ଼ିଥିସି, କିନ୍ତୁ ଆର୍ ଟିକେ ଆମଲା ପାଉଡର ମୁଇଁ ଏଥିର୍ଲାଗି ମିଶାସି ଯେ ଆମଲା ପାଉଡର ବାଲ୍କେ ବହୁତ ବଢ଼ିଆ କଲା କରସି ଆଉ ଝଡ଼ବାରୁ ବନ୍ଦ କରସି ଆଉ ଲମ୍ବା କରିକରି ବଢ଼ାସି। ବୋଇଲେ ଇ ଆମଲା ପାଉଡର ମୁଇଁ ନେମି 20 ଗ୍ରାମ ଏଥିରେ ଆଉ ମିକ୍ସ କରମି। ଆଉ ଏନ୍ତା କରି ମେହେନ୍ଦି ଯଦି ଆପଣମାନେ ଯାର୍ ବାଲ୍ ପାଚିଛେ ବି ଆଉ ଲଗଉଛନ୍ ବୋଇଲେ ବାଲ୍ କଲା ହେବା। ଆଉ ଇ ବାହାରର୍ ବଜାରର୍ ଯେନ୍ କଲର୍ ମାନେ ମିଲସି, ସେଟା ପୁରା କେମିକାଲ୍ ବାଲା ଏ, ବାଲ୍କେ ଝଡ଼େଇ ଦେସି, ଏଟା ଭଲ୍ ବି ନୁହେଁସେ। ଏଟା ପୁରା ପିଓରଲି ନେଚୁରାଲ୍ କଲା କରସି। ଆର୍ ଯାର୍ ବାଲ୍ ନାଇଁ ବି ପାଚି, ସେମାନେ ବି ଆରାମସେ ଇଟା ସପ୍ତାହକ ଥରେ ଲେଖାନ୍ ଲଗାଲେ ବାଲ୍ ବଢ଼ିଆ ସିଲ୍କି, ସାଇନି ଆଉ ସ୍ମୁଥ୍ ହେଇଯାଏସି ଆଉ ବହୁତ ସୁନ୍ଦର ସାଇନିଂ ମାରସି। ଦେଖୁନ୍, ଏଟା ମିକ୍ସ କରିଦେଲା ପରେ ଯେ ଲାଲି ଚାହା ମୁଇଁ ରଖିଥିଲି, ଥଣ୍ଡା ହେଇଯାଇଛେ, ସେଟାକେ ଆମେ ଏଟାକେ ଟିକେ ଟିକେ କରି ମିକ୍ସ କର୍ମା। ଏକା ସାଙ୍ଗେ ସବୁ ଯଦି ରୁକିଦେମା ଚାହାକେ ବୋଇଲେ ଏଟା ପାନିଆ ହେଇଯିବା। ବୋଇଲେ ଆମକୁ ଯେତ୍କି ଦରକାର ସେତ୍କି କରି ମିକ୍ସ କରିତେଲ୍ ଯିମା। ଆର୍ ସବୁବେଲେ ମନେ ରଖବେ, ଏଇଟା ରାତିର୍ ବେଲେ ହିଁ ବନେଇକି ରଖବେ, ଆର୍ ରାତି ସରତା ଏଟାକେ ଢାପିକି ରଖିଦେବେ ଆର୍ ସକାଲୁ ଏଟାକେ ଲଗାବେ। ଯାର୍ ମାନଙ୍କର ବାଲ୍ ମାନେ ପାଚିଛେ ଆଉ ସେମାନେ ଯଦି ଲଗଉଛନ୍ ବୋଇଲେ କମ୍ ସେ କମ୍ 2 ଘଣ୍ଟା ଏଟାକେ ଲଗେଇକି ରଖବେ। ଆଉ ନର୍ମାଲି ଯେନ୍ ମାନେ ବାଲ୍କେ ସୁନ୍ଦର ସାଇନିଂ କରବାର୍ ଲାଗି ଚାହୁଁଛନ୍ ବୋଇଲେ ଘଣ୍ଟେ ଖଣ୍ଡେ ଲଗେଇକରି ବି ଧୁଇଦେଲେ, ସାଧା ନର୍ମାଲ ପାନିରେ ବି ଧୁଇ ପାରବେ। ଦେଖୁନ୍, ଏଟା ଭଲ୍ କରି ପୁରା ମିକ୍ସ କରିଦେବେ। ବେଶୀ ପତଲା ବିଲକୁଲ ବି ନାଇଁ କରବେ। ଆଉ ଏନ୍ତା ସାଧା ପୁରା ଚାହା ଦେଇକରି, ଦେଖୁନ୍, ପୁରା ଚାହା ଯେତ୍କି ବନେଇଥିଲି, ପୁରା ସେତ୍କି ସବୁ ଏଥିରେ ଲାଗିଯିବା। ତାପରେ ଏଟାକେ ଆମେ ଢାପି କରି ରଖିଦେମା। ଆଉ ଏଇଟା ଲଗାବାର ଆଗରୁ ମନେ ରଖିଥିବେ, ବାଲେ ତେଲ୍ ନି ଲଗେଇଥିବେ, ବାଲ୍ଟା ପୁରା ସଫା କରିଥିବେ, ମୁଡ଼କେ ଛଡ଼େଇ ଦେଇଥିବେ, ସାମ୍ପୁ ସୁମ୍ପା କରିଦେଇଥିବେ ଆଗର ଦିନ। କାହେଁ ଲାଗି ତେଲ୍ ଲଗେଇ କରି ଯଦି ଏଇଟା ଲଗାବେ, କିଛି କାମ ନି ଦିଏ, ଏଇଟା ବାଲ୍କେ ବିଲକୁଲ ରଚେନି କି ତାର୍ ଭିତରକେ ଭେଦେନି। ଆଉ ଏଟାକେ ହେଥିର୍ ଲାଗି ବାଲ୍ ଡ୍ରାଏ ହେଇଥିବାର କଥା ଆଉ ସଫା ବି ଥିବାର କଥା, ମୁଡ଼ଟା ସଫା ହେଇଥିବାର କଥା। ଆଉ ମେହେନ୍ଦି ଲଗେଇ ସାରିଲା ପରେ ଯେତେ ଧୁଇବେ, ତାର୍ ପରେ ଆଉ ସାମ୍ପୁ ବିଲକୁଲ ବି ନାଇଁ ଲଗାବେ। କମ୍ ସେ କମ୍ ସେ ଦିନଟେ ସାମ୍ପୁ ନାଇଁ ଲଗେଇ କରି ସାଧା ପାନି ଧୁଇବେ ଭଲ୍ କରି ଆଉ ବାଲ୍କେ ଶୁଖିଦେବେ। ଆଉ ତାପରେ ପଛେ ତେଲ୍ ଲଗାବେ, ଆର ଦିନ ସାମ୍ପୁ କଲେ ଚଲବା। ଏଇଟା ଦେଖୁନ୍, ମୁଇଁ ରାତି ସାରା ଏଟାକେ ରଖିଦେମି। ସକାଲୁ ଦେଖୁନ୍ କେନ୍ତା ସୁନ୍ଦର ଇତାର କଲର୍ ହେଇଛେ। ଲୁହା କଢ଼େଇ ସାଙ୍ଗେ ଇତା ମିଶିକରି ପୁରା କଲା ହେଇଯାଇଛେ ସାଇଡ୍ ମାନେ। ଏଇଟା ପୁରା ରେଡି ଏ ଲଗାବାର୍ ଲାଗି। ଇଟା କେନ୍ସି ବି ପୁରୁଣା ବ୍ରଶ୍ ସାହାଯ୍ୟରେ ଆପଣଙ୍କର ବାଲେ ଲଗେଇ ପକଉନ୍, ଆଉ ତାପରେ ରଖିଦଉନ୍, 2 ଘଣ୍ଟା ତକ୍ ଶୁଖିଦଉନ୍, ଆଉ ତାପରେ ଧୁଇଦେବେ। ଦେଖୁନ୍, ଏଇଟା ପୁରା ବହୁତ ବଢ଼ିଆ ହେଇଛେ। ଖରା ମାସେ ଆପଣ ଏଟାକେ ବହୁତ ବଢ଼ିଆ ଲଗେଇ ପାରବେ, ବିଲକୁଲ ସର୍ଦି ବି ନି ହୁଏ, ଆଉ ବାଲର୍ ଲାଗି ବହୁତ ଭଲ୍। ଯାର୍ ବାଲ୍ ପାଚି ଥାଉ କି ନା ପାଚି ଥାଉ, ବିଲକୁଲ ଝଡ଼ାବାର ବନ୍ଦ କରିଦେସି। ଉପି ବି ହଉଥିବା ବେଲେ ବି ପୁରା ବନ୍ଦ ହେଇଯାଏସି, ବହୁତ ଭଲ୍ କାମ କରିଦେସି। ମୁଇଁ ନିଜେ ଲଗାସି, ହେଥିର୍ ଲାଗି କହିଛେଁ, ଆପଣମାନେ ଥରେ ଟ୍ରାଏ କରି କରି ଦେଖୁନ୍, ଜରୁର ଫାଇଦା ଦେବା ଆର୍ ଜରୁର ଭଲ୍ ଲାଗ୍ବା। ଆଉ ଏନ୍ତା ୟୁଜଫୁଲ୍ ଭିଡ଼ିଓ ମାନେ ଯଦି ଦେଖବାର୍ ଲାଗି ଚାହୁଁଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଦେଖୁନ୍ ଏନ୍ତା ଭଲ୍ ଭଲ୍ ୟୁଜଫୁଲ୍ ଭିଡ଼ିଓ ମାନେ। Thank you.